ଡାକିଦେ ରେ, ଭାତ ଦେବା ଖାଏବ ବେନି ଏନ୍ତା। ନାଇଁ ଗୋ ମା, ବାରି ଆଡ଼େ ଯାଇଛନ୍ ବଏଲା। ତେରୁ ବାରି ଆଡ଼କେ ଦେଖି ଗନି, ତା ବାରି ଆଡ଼େ ନାଇଁନ। ତେରୁ ତାର୍ ନାନୀ ଘରକେ ହେତ୍କେ ପଚରି ଗନି, ତାର୍ ନାନୀ ନାଇଁ ଆଏବାର୍ ବଏଲା। ତେରୁ ହେତ୍କେ ଆମେ ନୁରା ଖୋଜା କଲୁ, ନି ପାଏଲୁ ଯେନ୍ତା, ହେତ୍କେ ଆମେ ଦେଗାଁ ଥାନାକେ ଏଫଆଇଆର ଦେଲୁ। ଇଟା କଣ୍ଟାମାଲ, ହଁ, ଖଲିଆପାଲି। ମୁଇଁ ହାରଟେ ପିନ୍ଧେଇଥିନି, ଦୁଲଫୁଲଟେ ପିନ୍ଧେଇଥିନି, ନାକେ ଗୁଟେ ପିନ୍ଧେଇଥିନି। ଏବେ ମୋର୍ ସୁନା ରୂପା ସବୁ ଦେବା, ଆର୍ ମୁଇଁ ଦେଦି। ଭାଇମାନେ, ଆଜିର ଭିଡିଓ ନା ହଉଛେ ଭତ୍ତା ପଇସା ଲୁଭେ ଉଦିଲିଆ ଗଲି। ମୁନୁ ଯେ ବାରି ଆଡ଼କେ ଡାକି ଯେ ଭାତ ଦେବୁ ଆରେ ବେଲେ, ମାଝି ନିଏ ବାରି ଆଡ଼ୁ ଉଦିଲିଆ ପଲେଇଛେ। ବାହାରି ହେବୁ ବାରି ଆଡ଼ୁ, ପଲେଇ ଯିମା ତାମିଲନାଡୁ, 12 ଘଣ୍ଟା କାମ କର୍ମା। ବର୍ତ୍ତମାନ ଟାଇମ୍ କେ ଗୁଟେ ପରେ ଗୁଟେ ଉଦିଲିଆ ଯାଉଛନ୍ ବିହା ହେଇ ସାରିଲା ପରେ, 2 ଦିନ, 4 ଦିନ, କେନ୍ଟା ହପ୍ତେ, କେନ୍ଟା 10 ଦିନ, କେନ୍ଟା ବରାତି ଦିନେ ଦିନେ। ତ ଓଡ଼ିଶା ସରକାର ଆର୍ ବିଚାରପତି ମାନେ, ଏମାନେ ଏତେ ଦିନ ତକ୍ ନିୟମ କାନୁନ ନି ବାହାର କରାବାର୍। କାଁ ହେଲା ଯେ ଇଟା ପିଲାମାନଙ୍କର କେସ୍ ହେ, ଟୁକେଲ୍ ମାନଙ୍କର କେସ୍ ହେଲେ ନିକେ ଜଲ୍ଦି ବାହାର କରାତି ନ। ଦେଖ, ତୁମେ ଯଦି ଛାଡ଼ି କରବ ବେଲେ 92 କୋଟି ଏଲିମନି ଦେବ। ତୁମେ ଯଦି ଲଭ୍ ମ୍ୟାରେଜ୍ କରବ ଅନଜାତିଆ ବେଲେ ତୁମକୁ 75 କୋଟି ନିକେ ତୁମକୁ ପୁରସ୍କାର ଦଉଛି। କିନ୍ତୁ ଯେନ୍ ମାନେ ବିହା ହେଇଛନ୍ କେତେ ବଡ଼ ଅନେକ ଆଶା, ବିଶ୍ୱାସ ଆର୍ ସପନ ଦେଖିକରି 8 ଲାଖ, 5 ଲାଖ, 7 ଲାଖ ଖର୍ଚ୍ଚା କରିକରି ସେମାନଙ୍କର ପଇସା ପାନି ପଡ଼ିଯାଉଛି। କିନ୍ତୁ ଇଥି କୌଣସି ନିୟମ ନି ବାହାର କରାବାର୍। କାଁ ହେଲା ଇ ନିୟମ ନି ବାହାର କରାବାର୍? ଇ ବିଚାରପତି ମାନେ ମେଟ୍ରିକ୍ ଫେଲ୍, ଇମାନଙ୍କର ବୁଦ୍ଧି କମ୍ ଅଛି। ଇ ବିଚାରପତି ମାନଙ୍କୁ ପ୍ରଶ୍ନ କର୍ମା, କୋର୍ଟ ବାଲେକୁ ପ୍ରଶ୍ନ କର୍ମା, ଇ ଟୁକେଲ୍ ପିଲା ବିହା ହେଇଥିବେ, 7 ଦିନ ପରେ ଟୁକେଲ୍ ଯଦି ଉଦିଲିଆ ପଲାବା, ହେଟା କେନ୍ତା ଭାବଲେ କାଁ ବୋଲେ ତ, ହେଟା ସଚ୍ଚା ଲଭ୍ ଥିଲା ଟୁକେଲ୍ର। ଟୁକେଲ୍କେ ଜୋର ଜବରଦସ୍ତି ବିହା କଲେ ହେଇଥିଲେ, ବିହା ପରେ ପରେ ଉଦିଲିଆ ପଲେଇଛେ ବୋଲବି। କିନ୍ତୁ ହେ ଜାଗାରେ ଯଦି ହପ୍ତେ ହେଇଥିବା ପିଲା ଯଦି ଉଦିଲିଆ ପଲେଇବା, କାଁ ବୋଲେ ଜାଣିଛ? ତ ଯଦି ଉଦିଲିଆ ଯିବାର ଥିଲା ବେଲେ, ଟୁକେଲ୍ ଗୁଟେ ଜୀବନ କାଁ ହେଲେ ବର୍ବାଦ କଲୁ, ଟୁକେଲ୍ର କ୍ଷତିପୂରଣ ଦେବୁ, ନା ତ ତୋର ଜେଲ୍ ହେବା ବୋଲବି ଇ ବିଚାରପତି ମାନେ। ମୁଇଁ ବିଚାରପତି ମାନଙ୍କୁ ପ୍ରଶ୍ନଟେ କରୁଛେଁ ଯେ ଯେନ୍ ପିଲା ଟୁକେଲ୍ ଉଦିଲିଆ ଯାଉଛନ୍, ହେ ଟୁକେଲ୍ କମ୍ ସେ କମ୍ ବର୍ଷେ, 2 ବରଷ, 3 ବରଷ ଭଲ୍ ପାଇଥିବା। ତ ଏତ୍କି ଦିନ ଭିତରେ ଦିନେ ବି ଟାଇମ୍ ନି ପାଏଲା? ଶଲା ଘରୁ ବାହାରଲା ପରେ ଗାଡ଼ି ମଟର ବୁଲୁଛେ, ଏକ ଗଲା ବାଟେ, ଝାଡ଼ା ଗଲା ବାଟେ ଉଦିଲିଆ ପଲେଇ ଯିବା, କେନ୍ ମନ୍ଦିର ଯାଉଛେ ବୋଲବା, କେନ୍ ଆଧାର କାର୍ଡ ଜେରକ୍ସ କରି ଯାଉଛେ ବୋଲବା, କେନ୍ ବ୍ୟାଙ୍କ ଖାତା ଖୁଲି ଯାଉଛେ ବୋଲବା। ଗୁଟେ ଟୁକେଲ୍ଟେ ଉଦିଲିଆ ଯିମି ବେଲେ ଗୁଟେ ସେକେଣ୍ଡ ନି ଲାଗି। କିନ୍ତୁ ତୁମେ ନିକେ ନିୟମ ନି ବନାବାର। କାରଣ କାଣା? ତୁମେ ଗଞ୍ଜେଇ ପିଉଛ, ତୁମେ ମେଟ୍ରିକ୍ ଫେଲ୍, ତୁମର ବୁଦ୍ଧି କମ୍। ଲୋକ୍ ମେଢ଼ି ସୁରିଆ କାଁ ହେଲେ କହେସନ୍ ଜାନିଛ? ଇ ଡୁଲି ନୁ ସେ ଡୁଲି ଗୁଟେ ମେଢ଼ି ଗଲେ ସବୁ ମେଢ଼ି ସେନ୍କେ ଯିବେ। ଗୁଟେ ମନୁଷ୍ ଭୁଲ୍ କଲେ ସବୁ ମନୁଷ୍ ଯଦି ଭୁଲ୍ କରବେ, ସେଟାକେ ମେଢ଼ି ସୁରିଆ ବୋଲସନ୍। ହେନ୍ତା ଇହାଦେ ଗୁଟେ ଟୁକେଲ୍ ବିହା ହେଲା ଦିନେ ନିକା ଉଦିଲିଆ ଯାଉଛେ, ଆର୍ 10-15ଟା ଉଦିଲିଆ ଗଲେ, ତ ଇତାକେ ବୋଲମା ମେଢ଼ି ସୁରିଆ ବୋଲମା। ମୁଇଁ ଗୁଟେ କଥା କହୁଛେଁ, ବହୁତଟେ ନାଁ ପଡୁଛେ ଯେ ବଲାଙ୍ଗୀର ଡିଷ୍ଟ୍ରିକ୍ଟର ଟୁକେଲ୍ ମାନେ ଉଦିଲିଆ ବିହା ହେଲା ଦିନେ ପଲଉଛନ୍ ବୋଲଛନ୍। ତ ଇ କାମ୍ ମାନେ ଯେନ୍ଟା ହେଇଗଲା, ହେଇଗଲା, ଇନୁ ଆଡ଼କେ ଇ ଟୁକେଲ୍ ମାନେ ଆର୍ ଏନ୍ତା କାମ୍ ନି କରନ। କାରଣ ଆଗାମୀ ଦିନକେ ବଲାଙ୍ଗୀର ଡିଷ୍ଟ୍ରିକ୍ଟ ଲୋକ୍ ଘୃଣା କରବେ, ଆର୍ ଟୁକେଲ୍ ଦେଖି ନି ଜାନ, ଟୁକେଲ୍ ମାନେ 420 ବୋଲବେ। ଇଟା ସିଧା କଥା ସୋସିଆଲ ମିଡିଆରେ ଜଣା ପଡୁଛେ କେନ୍ ଡିଷ୍ଟ୍ରିକ୍ଟରେ ବେଶୀ ଉଦିଲିଆ ଭାଗୁଛନ୍। ଆର୍ ଇହାଦେ ନିକେଁ ଟୁକେଲ୍ ମାନେ ଦୁଇଟାର ବୁଆ ସାଙ୍ଗେ ବି ଉଦିଲିଆ ପଲଉଛନ୍। କାଲକେ ଦେଖବ ଆଗାମୀ ଦିନକେ 2027କେ ନିକେଁ 65 ବରଷ ହଉଥିବା ହେନ୍ତା ବୁଢ଼ାମାନଙ୍କର ସାଙ୍ଗେ ନିକେଁ ଉଦିଲିଆ ପଲାବେ। ଆର୍ ଯଦି ପଚରାମା ସେ ଟୁକେଲ୍ ମାନଙ୍କୁ, ତୁଇ ବୁଢ଼ା ଗୁଟେ ସାଙ୍ଗେ କେନ୍ତା ଉଦିଲିଆ ଗଲୁ ବୋଲେ, ପହେଲା କଥା ହଉଛେ ବୁଢ଼ାମାନଙ୍କର ଏକ୍ସପିରିଏନ୍ସ ଅଛେ, ଆର୍ 2 ନମ୍ବର ଭତ୍ତା ଲୁଭେ। ଛି। गजब बेइज्जती है।